ହ୍ୟାଲୋ, ସମସ୍ତଙ୍କେ ମୋର୍ ଜୁହାର୍। ଆଜି ମୁଇଁ ପୋଇ ଶାଗର୍ ବେସାର୍ ବନାମି। ସେଥିର୍ ଏଇଟା ବାଇଗନ୍କେ ସିଝେଇ ଦେଇଛେଁ। ପାତଲ୍ଘଣ୍ଟା ଦୁଇଟା ଦେମି, ବଡ଼ି ଦେମି। ଏଥିର୍ ଲାଗି ଏଇଟା ମୁଇଁ ବେସାର୍ ବାଟିଛେଁ। ସୁର୍ଷୋ, ଲେସୁନ୍, ମିର୍ଚା, ଜିରା ଟିକେ ଦେଇଛେଁ ଆରୁ ବାଟିଛେଁ। ଏଇଟା ପୋଇ ଶାଗ୍କେ କାଟିଦେମି। ବହୁତ ସହଜ୍ ଏ। ଶାଗ୍ କାଟିଦେମି, ତାପରେ ବଡ଼ିକେ ଭାଜିଦେମା। କଡ଼େଇ ଗରମ କରିଛେଁ। ବଡ଼ିକେ ଟିକେ ଭାଜିଦେମା। ଆଉ ଟିକେ ତେଲ୍ ଦେମା। ସୋର୍ଷ। ବେସାର୍କେ ଦେମା। ହଳଦୀ ଚାମଚେ ଦେମା। ଲୁଣ ଦେମା ସ୍ୱାଦ ଅନୁସାରେ। ପାତଲ୍ଘଣ୍ଟା ଦେମା। ଶାଗ୍କେ ଦେଇଦେମା। ବଡ଼ି, ବାଇଗଣ ଆର୍ ଗରମ ପାନି ଟିକେ ଦେମା, ଟିକେ ସିଝବା ବଡ଼ି। ଏବେ ରେଡ଼ି ହେଇଗଲା ଆମର୍ ପୋଇ ଶାଗର ବେସାର୍, ବଡ଼ି ବାଇଗଣ ବେସାର୍। ବହୁତ ହେଲ୍ଦି ଆର୍ ବହୁତ ଟେଷ୍ଟି ଲାଗ୍ସି। ଆମେ ଗ୍ୟାସ୍କେ ବନ୍ଦ କରିଦେମା। ରେଡ଼ି ହେଇଗଲା ଆମର୍ ପୋଇ ଶାଗର୍ ବେସର ରେସିପି।